ଡିଏଲପିସି ଯୋଉ ବୈଠକ ହେଇଥିଲା, ନିଷ୍ପତ୍ତି ନିଆହେଇଥିଲା, ଯେଉଁମାନେ ଖରିଫ ଋତୁର ଧାନ ବିକ୍ରି ନ କରିପାରିଥିବେ, ତାଙ୍କ ଜଣେ ଜଣଙ୍କର ଅଭିଯୋଗ ଶୁଣିବୁ ଓ ସମାଧାନର ବାଟ ଫିଟେଇବୁ ବୋଲି ଜିଲ୍ଲାପାଳ କହିଥିଲେ। ଜିଲ୍ଲାପାଳ କହିବା ଅନୁସାରେ ମୁଁ ସିଧାସଳଖ ଚିତ୍ର ଦେଖେଇବି, ଏ ହେଉଛି ଜିଲ୍ଲାପାଳ ଅଫିସ ସମ୍ମୁଖରେ ଜଣ ଜଣ ଚାଷୀ ଏଠି ତାଙ୍କର ଯେଉଁ ଫର୍ମ ରହିଛି, ଫର୍ମ ଧରିକରି ଆସିଛନ୍ତି ଓ ତାଙ୍କ ଧାନ କେମିତି ବିକ୍ରି କରାଯିବ ସେ ନେଇ ସମାଧାନର ଯେଉଁ ବାଟ ଫିଟିବ ବୋଲି ଜିଲ୍ଲାପାଳ କହିବା ଅନୁସାରେ ସମସ୍ତେ ଛିଡ଼ା ହେଇଛନ୍ତି ବା ଲାଇନ୍ ଲାଗିଛନ୍ତି। ମୁଁ ମୋ ସହଯୋଗୀକୁ କହିବି, ଏ ଦେଖେଇବେ, ଏଇଟା ହେଉଛି ବରଗଡ଼ ଜିଲ୍ଲା ଯେଉଁ ସହରା ଟିକରା ରହିଛି ବା ଯେଉଁ ଅମ୍ମାଭୁନା ରହିଛି ଓ ତୁରା, ବିଭିନ୍ନ ଅଞ୍ଚଳରୁ ଯେଉଁ ଲେଫ୍ଟ ଆଉଟ୍ ହେଇଥିବା ଚାଷୀମାନେ ନିଜ କାଗଜପତ୍ର ଧରିକରି ଅଛନ୍, ଯେଉଁ ଦସ୍ତାବିଜ ରହିଛେ ଜିଲ୍ଲାପାଳକୁ ଦେଖାଇବେ। ଜିଲ୍ଲାପାଳକୁ ଦେଖାଇଲା ପରେ ଏମାନେ କିଏ ଧାନ ବିକ୍ରି କରିପାରିବେ ନା ବିକ୍ରିରୁ ବଞ୍ଚିତ ରହିବେ, ତାହା ନିଷ୍ପତ୍ତି ନେବେ ଜିଲ୍ଲାପାଳ। ତ ନିଶ୍ଚିତ ଭାବେ ଆମେ ଆଲୋଚନା କରିବା। ସାର୍, ଯେହେତୁ ଗୋଟେ ନିଆହେଇଛି, ସାର୍ କ'ଣ କହିବେ? ସାର୍ କ'ଣ କହିବେ, ଯେହେତୁ ଗୋଟେ ନିଷ୍ପତ୍ତି ନିଆହେଇଛି, ଆଜି ଲମ୍ବା ଲାଇନ୍ ଦେଖିବାକୁ ମିଳିଛି ଚାଷୀମାନଙ୍କର? ଇଟା ଆମର୍ ବରଗଡ଼ ଜିଲ୍ଲାର ଏଇ ଚାଷୀମାନଙ୍କର ଗୁଟେ ଦୁର୍ଭାଗ୍ୟର ଦିନ ଏ ଯେ ଆଜିର୍ ବି ଆସିକରି ମାନେ ନିଜେ ନିଜେ ଆପ୍ଲିକେସନ୍ ନେଇକରି କଲେକ୍ଟର ମହାଶୟଙ୍କୁ ଦେବେ। ଯେନ୍ ଆପ୍ଲିକେସନ୍ ନେଇକରି ଦିଅ ବୋଲିକରି କହୁଛନ୍ ଆମର୍ ଏମଏଲଏ ମାନେ, ଏନ୍ତେ ବାରମ୍ବାର ତାମାନେ ଯେତେବେଲେ ଗ୍ରିଭାନ୍ସ ହଉଛେ ପ୍ରତ୍ୟେକ ବ୍ଲକରେ, ଏଇ ଚାଷୀମାନେ ଯାଇକରି ନିଜେ ନିଜେ ଆବେଦନ କରିଛନ୍ ଯେ ଆମର୍ କଷ୍ଟ ଉପାର୍ଜିତ ଧାନ୍କେ କମ୍ ସେ କମ୍ ବିକ୍ରି କରାଯାଉ, ଉଚିତ ମୂଲ୍ୟ ମିଲୁ। କିନ୍ତୁ ଏ ପର୍ଯ୍ୟନ୍ତ ଦେଖୁନ୍, ତାକର୍ ସେ କଷ୍ଟ ଉପାର୍ଜିତ ଧାନ୍ ଆମେ ଏନୁ ବସିକରି ଧାରଣା ଦଉଛୁଁ ଦୀର୍ଘ 50 ଦିନ ହେଲାନ, ସେ ଧାନ୍ ବିକ୍ରି ହେବାର୍ ଲାଗି, ସେ ଉଚିତ ମୂଲ୍ୟ ଟିକେ ପାଇବାର୍ ଲାଗି, ଯେନ୍ଟାକି ସରକାରକେ ଆମେ ଭୋଟ୍ ଦେଇଛୁଁ, ମାନେ 3100 ଟଙ୍କାରେ ବିକଲେ ଆମର୍ କିଛିଟା ସୁବିଧା ହେବା ବୋଲିକରି, ସେ 3100 ଆଶା ନେଇକରି ଏତ୍କି ଦିନ ତକ୍ ଧାରଣା ଦେଲା ପରେ ବି ଆମର୍ ଏମଏଲଏ ମହାଶୟ ମାନେ କହୁଛନ୍ ଡିଏଲପିସି ମିଟିଂରେ, ଆମକୁ ମାନକୁ ଚାଷୀ ନା ଭାବବାର୍, ଆମେ ଚାଷୀ ନୁହଁ, ନେତା ଭଲିଆ ଭାବୁଛନ୍। ମତେ ନିଜକେ ଆରେଷ୍ଟ କରିଥିଲେ ଅମ୍ମାଭୁନା ବ୍ଲକରୁ। ଦୁଃଖର କଥା, ମୁଇଁ ନିଜେ ଚାଷୀ ହେଁ, ମୁଇଁ ଲେଫ୍ଟ ଆଉଟ୍ ହେଇଥିଲି। ମୋର୍ ଧାନ୍ ବିକବାର୍ ଲାଗି ଯେତେବେଲେ ଆସୁଛେଁ ଆବେଦନ କରବାର୍ ଲାଗି, କଥା ଲାଗବାର୍ ଲାଗି, ଡିଏଲପିସି ମିଟିଂରେ ଭାଗ ନେବାର୍ ଲାଗି, ସେ ଏମଏଲଏ ମାନକୁ କ୍ୱେଶ୍ଚନ୍ କରବାର୍ ଲାଗି, ଆମକୁ ସକାଲୁ ଝୁଲଝୁଲୁ ଯାଇକରି ଘରୁ ଉଠେଇ ଆନୁଛନ୍ ବୋଲି। ଇଥୁ ଦୁର୍ଭାଗ୍ୟ କଥା କାଣା ଅଛେ? ଅନ୍ନଦାତା କୁହାଯାଉଛେ ଆମକୁ ମାନକୁ, କିନ୍ତୁ ଅନ୍ନଦାତାର ସମ୍ମାନ କେନୁ ଅଛେ? ମାନେ ଯେନ୍ ମାନକୁ ଆମେ ପ୍ରତିନିଧି ରୂପେ ଆମର୍ ସାଧାରଣ ଜନତାଙ୍କ, ଚାଷୀମାନଙ୍କର, ଗରିବ ଲୋକର ସେବା କରବେ ବୋଲି ଆମେ ଭାବିଥିଲୁ, ସେ ଆମର୍ ଆଶାଟା, ବିଶ୍ୱାସଟା ବିଲକୁଲ ଇତାକର ମାନଙ୍କର ପ୍ରତି ବିଲକୁଲ ହିଁ ନାନ। କାରଣ ଏଇଟା ଯେନ୍ ଲାଇନ୍ ଲାଗିଛନ୍, ଆପଣମାନେ ନିଶ୍ଚିତ ଦେଖୁଥିବେ। ଏଇଟା ଆପଣମାନେ ଧାନ ବିକ୍ରି କରିପାରିବେ ତ? ଆମର୍ ଯେନ୍ ଆଶାଟା ଥିଲା, ଦେଖୁଁ, କହିଛନ୍ ଆମର୍ ମାନ୍ୟବର ବିଧାୟକ ମାନେ ଯେ ଆସିକରି ଦିଅ, ଆମେ ତାକରଟା ଇନକ୍ୱାରି କରମୁ ଓ ନେମୁ ବୋଲିକରି। ଇଠି ଯଦି ନା ହେଲା ବେଲେ ତାର୍ ତ ନିଶ୍ଚିତ ରୂପେ ଚାଷୀ ହିଁ ଜବାବ ଦେବେ, ଆମେ କାଣା କହିପାରମୁ ଏଟା? ସାର୍, କୋଉଠି ନା କୋଉଠି ଆପଣ ଯଦି କହିପାରିବା, 45 ଦିନ ଉର୍ଦ୍ଧ୍ୱ ଆପଣ ଆନ୍ଦୋଳନରେ ବସିଥିଲେ, ଡିଏଲପିସି ବୈଠକରେ ଜିଲ୍ଲାପାଳ ଓ ବିଧାୟକ ପ୍ରତିଶ୍ରୁତି ଦେଲେ, ତ କ'ଣ ରହିଛି, କେମିତି ବିଶ୍ୱାସ ରହିଛି ଆପଣଙ୍କ ଉପରେ? ଦେଖୁନ୍, ଚାରି ବିଧାୟକ ତାଙ୍କର ତାଙ୍କର ଅନ୍ୟ ଅନ୍ୟ ମତ ରଖିଲେ, କିନ୍ତୁ ଦୁଃଖର କଥା ହେ ଯେ 45-47 ଦିନ ଇନୁ ବସଲା ପରେ ଆର୍ ଇମାନେ ଯେନ୍ ବସିକରି, ଆପଣମାନଙ୍କୁ ମନେ ଥିବା ଯେ ଇ ଓଡ଼ିଶା ରାଜ୍ୟର ଯେ ଉପମୁଖ୍ୟମନ୍ତ୍ରୀ ଅଛନ୍ କନକ ବର୍ଦ୍ଧନ ସିଂଦେଓ, ଗୁଟେ ରୋଡ ଠିକା ନେଇକରି ବଲାଙ୍ଗୀରର ଗୁଟେ ବିଡିଓକେ କହିଥିଲେ ଯେ ପବ୍ଲିକର ପଇସା ନେଇକରି ଯେ ଦରମା ନେସି, ସେ ଗୁଟେ ପିଅନ ଏ ବୋଲି କହିଥିଲେ। ତ ବିଧାୟକ ମାନେ ବି ଦରମା ନେଇକରି, ପବ୍ଲିକର ଚାଷୀର ପଇସା ନେଇକରି ନେଇଛନ୍। ଆମେ ତାର୍ ପ୍ରମାଣ ଅଛେ। ତାର୍ ପ୍ରମାଣ ହଉଛେ ଯେ ଆମେ ଯେତେ ଆମର୍, ମୁଇଁ ହଉଛେ ତୁରା ଗାଁର, ତ ଆମର୍ ଇନୁ ଯେତ୍କି ବି ଚାଷୀ ଲେଫ୍ଟ ଆଉଟ୍ ହେଇଛନ୍ କିମ୍ବା ଜମୁଡା, ତୁରା, ସୋସାଇଟି ଫେକ୍, ସେ ସମସ୍ତେ ଜଲକର ଦେଲା ପରେ କାର୍ଡ ବନେଇଛନ୍। କାର୍ଡ ଦେଇଦେଲା ପରେ ହେଇଛେ। ଆର୍ ଦୁଃଖର କଥା ଏଟେ ଡିଏଲପିସି ମିଟିଂରେ ଏମାନେ କହେସନ୍ ଯେ 24 ବର୍ଷେ କାଣା କରୁଥିଲେ, କାଣା କରୁଥିଲେ। ଆରେ 24 ବର୍ଷେ ସେମାନେ ଯାହା କରୁନ୍ ନା କରୁନ୍, ଡିଏଲପିସି ମିଟିଂରେ ଗୁଡ଼ାଦୁ ଚାଷୀ ଢୁକି ପାରୁଥିଲେ। ଡିଏଲପିସି ଡବଲ ଇଞ୍ଜିନ୍ ସରକାରରେ ଦୁଇଥର ଡବଲ ମାନେ ହେଲାନ, ତାମାନେ ଡିଏଲପିସି ମିଟିଂ ଦୁଇଥର ଆପଣ ପୋଲିସରେ ଛାଉଣି ଦେଖୁଥିବେ, ଚାଷୀ ନା ପାନ୍। ଚାଷୀ ଯେନ୍ଟା ଯିବେ ଆପଣ ସେନୁ ଇଟା ହେଇଯିବେ। ଅଶ୍ବିନୀ ଆଜ୍ଞା ଗୁଟେ କଥା କହୁଛନ୍ ଯେ ଯାର୍ ଜିଭେ ହାଡ଼ ଥିଲେ କିଏ କଥା କହିପାରବା। ଆଜ୍ଞା, ଅଶ୍ବିନୀ ଆଜ୍ଞା ଯେ ବାଇଟ୍ ଦେଖୁଛନ୍, ଶୁନୁନ୍, ମୋର୍ ଜିଭେ ହାଡ଼ ନାଇନ, କିନ୍ତୁ ସତ୍ସାହସ ଅଛେ ଆପଣଙ୍କୁ ଜବାବ ଦେବାର୍। ଆପଣ ଯଦି ପ୍ରକୃତରେ ଠିକ୍ ଲଗାନ୍, ମୋର୍ ଇ ପ୍ରତ୍ୟୁତ୍ତର ରଖିବେ। ଆପଣ ତୁରାରେ 12 ତାରିଖ ଦିନ ଗୁଟେ ଯେନ୍ ଯାଇଥିଲେ ଇନଗୁରେସନ୍ କରବାର୍ ଲାଗି, ତୁରା ମାର୍କେଟରେ ବସିଥିଲେ, ଆର୍ ସେ ମାର୍କେଟରେ ଆପଣଙ୍କୁ ଇ ପ୍ରକାରର ତୁରା ସୋସାଇଟି ଆପଣଙ୍କୁ ଲିଷ୍ଟ ଦେଇଥିଲା। ଆର୍ ଆପଣଙ୍କର ସାଙ୍ଗେ ବସିଥିଲେ ଗୁଟେ ଚାଷୀ, ଯାର୍ ନାଁ ହଉଛେ ଆନନ୍ଦ ନନ୍ଦ, ତାଙ୍କର୍ କାର୍ଡ ବି ନାଇଁ। ଆପଣ ହେତ୍କି ଦିନୁ କାର୍ଡ କାଗଜ ଆନିକିରି ରଖଲା ପରେ ଆପଣ ଡିଏଲପିସି ମିଟିଂରେ ଫେର୍ ଆପଣଙ୍କୁ ଇଣ୍ଡିଭିଜୁଆଲି ନାଇଁ ଦେଇ ବୋଲି କହୁଛନ୍। ମାନେ ଆପଣଙ୍କୁ ହେନୁ ଯେନ୍ ଚାଷୀ ଦେଲେ ଭୁଲ କଲେ, ହେ ଜାଗାରେ ଆପଣ ଆମର୍ ତୁରାରେ କହିଦେବାର କଥା ଯେ ତୁରା ସୋସାଇଟି ବାଲେ ଯେତ୍କି ଅଛ, ସମସ୍ତେ ମୋର୍ ନିକେ, କଲେକ୍ଟର ନିକେ ଜଣେ ଜଣେ କରି ଯିବ, ମୋର୍ ନିକେ ନାଇଁ ବୋଲି ଆମେ ଶୁଣେଇଥିଲେ, ଏତ୍କି ଦିନ ତ କାଏଁ ଥିତୁ? ଆପଣଙ୍କୁ କେତେ ବିଶ୍ୱାସ, ଯେହେତୁ ଜିଲ୍ଲାପାଳ ଓ ବିଧାୟକ ପ୍ରତିଶ୍ରୁତି ଦେଇଛନ୍ତି କି ଆପଣଙ୍କ ଧାନ କିଣାଯିବ ବୋଲିକରି? ଆମର୍ ବିଶ୍ୱାସ ତ ପୁରା ଅଛି, କାରଣ ଆମେ ନକଲି ଚାଷୀ ନୁହଁ। ଆମେ ନକଲି ଚାଷୀ ନୁହଁ, ଆମେ ଅରିଜିନାଲ୍ ଚାଷୀ ହଉଁ ବୋଲି ଆମର ବିଶ୍ୱାସ ଅଛେ। ସେମାନେ ଯେହେତୁ ଇଟା ଲାଷ୍ଟକେ ବି କହିଛନ୍, ସେଇ ପନ୍ଥା ବି ଆମେ କରୁଛୁଁ। ଯେଁ ଯେଣା ସେମାନେ କହିଲେ ଆମେ ସବୁ କରତେ ଲାଗଲୁନ। ତାର୍ ସତ୍ତ୍ୱେ ଆମେ ଧାନ ନାଇଁ ବିକି ପାରମୁ, ଇଟା ମୋର୍ ଭାଗ୍ୟ ଖରାପ ନାଇଁ, ପୁରା ଓଡ଼ିଶା ସାରା ଭାଗ୍ୟ ଖରାପ ହେ। ଇ ତାମାନେ ଇ ସରକାର ବଦଲାବାରଟା ଅଲଗା କିଛି ନୁହେଁ। ନିଶ୍ଚିତ ଭାବେ। ହଉ, ଜଣଙ୍କ ଚାଷୀ ଆଲୋଚନା କରିବା। ସାର୍, କ'ଣ କହିବେ, କେଉଁ ଅଞ୍ଚଳରୁ ରହିଥିଲେ ଆପଣ? ଆଜ୍ଞା, ଦାବିପତ୍ର ଦେବାର୍ ଲାଗି ଯାଇଛୁଁ କଲେକ୍ଟର ଅଫିସ। କାଏଁ ଲାଗି? ଆମର୍ ଧାନ ବିକ୍ରି ନାଇଁ ହେଇପାରବାର୍ ଲାଗି, ଟୋକନ ସମସ୍ୟା ଲାଗି। 61 ଦିନ ଧାରଣା ବସଲୁ, କିଏ ଜିଲ୍ଲା ପରିଷଦ, କିଏ MLA, କିଏ ଆମର୍ କଥା ନାଇଁ ଶୁନବା। ଆର୍ ଦାବିପତ୍ର ଦେବାର୍ ଲାଗି ସାର୍ କହିଲେ କି, ଷଡ଼ଙ୍ଗୀ କହିଲେ କି ନିଜେ ଦାବିପତ୍ର ଦେବାର୍ ଲାଗି ଆସ ବୋଲି କହିଛନ୍। ବେଲେ ଆମର୍ ଏଇ ନକଲି ଚାଷୀ ବୋଲୁଛନ୍ ଯେହେତୁ, ଆମେ ଆମର୍ ଡକୁମେଣ୍ଟସ୍ ପାତି ସବୁ, ଜମି ପଟ୍ଟା ପାଚା ସବୁ ଧରିକରି, ଡକୁମେଣ୍ଟସ୍ ଧରିକରି ଆଇଛୁଁ। ରବି ଋତୁ ଆରମ୍ଭ ହୋଇସାରିଲାଣି, କିନ୍ତୁ ଖରିଫ ଧାନ ଏପର୍ଯ୍ୟନ୍ତ ବିକ୍ରି କରିପାରିନାହିଁ। ଯେହେତୁ ଡିଏଲପିସି ବୈଠକରେ ଜିଲ୍ଲାପାଳ ଓ ବିଧାୟକ ନିଜେ କହିଥିଲେ, ଜଣେ ଜଣକୁ ଆସନ୍ତୁ ଓ ଅଭିଯୋଗ କରନ୍ତୁ, ତାଙ୍କ ଧାନ ବିକ୍ରି ହେବ ଆଉ ସମାଧାନର ବାଟ ଫିଟିବ। ତେବେ ଦେଖିବାକୁ ରହିଲା ବାକି ଏଇ ଚାଷୀମାନଙ୍କ ଧାନ ବିକ୍ରି ହେଉଛି ନା ନାହିଁ। ବରଗଡ଼ରୁ ଅନ୍ତ ମଟାରୀ, କନକ ନ୍ୟୁଜ୍।